ସକାଲୁ 5 ବଜେ ନୁ କିନି କେନ୍ତା ଭିଡ଼ ହେସନ୍ ଯେ ଆମର୍ ପକଡ଼ି ଦୁକାନେ ଦେଖ। ମୁଇଁ ରମେଶ, ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ମୋର୍ ଦାଢ଼ି ମେଛା ଲାଗି ପୁରା କେଚକେଚା ଦିଶି ଯାଉଛେ। ମୁଇଁ ଯେହେତୁ ଶ୍ରାବଣ ତ ମୁଇଁ ଏନ୍ତା ନା ମାନେ ବୋଲ ତ, ସେଥିର୍ ଲାଗି ଦାଢ଼ି ବାଲ୍ ଟିକେ କାଟମି ବୋଲଛେ, କାଟି ଯାଇ ନାଇଁ ପାରବା। କ୍ୟା ହେଲା? ତ ଆଜିର୍ କା ହଉଛେ ସଂକ୍ରାନ୍ତି, ତ ଆଜ୍ କା ତ ନା କାଟୁଁ। ତ ସଂକ୍ରାନ୍ତିରେ ଆମର୍ ସକାଲୁ କିନି ପୂଜା ପାଠ ସବୁ ଆଡ଼କେ ସରିଗଲା ନା, ଲିପି ସବୁଆଡ଼େ ପୂଜା ପାଠ କରି କୁରା କରି ସରିଦେଲେ ନା। ଆଉ ମତେ ଯିବାର ଅଛି ଇହାଁ ଟିକେ ଖେତ୍କେ। ତ କିଛି ଟାଇମ୍ ଗଲେ ଯିମି ବୋଲେ ତ, କାଣା କି ଆମର୍ ଗୁଡ଼ା ତ ଧାନ ରହିଥିଲା ତରେ ତରେ ବୋଲେ ତ ବୁନବାର୍ କେ ଖଇଁ ଗଲା ବେଲେ। ତ ସେଟାକେ ଯାଇକରି ମୁଇଁ ବୁନି ନେମି କହୁଛେଁ। ଆଉ ଇହାନି ବାହାରି ଯିମା। ଆଉ ଆଜକା ଦେଖ କେନ ରନ୍ଧା ବଢ଼ା ଚାଲିଛେ ଆମରଟା ଯେ, ଇ ଜାଗାରେ ରନ୍ଧା ବଢ଼ା ଚାଲିଛେ। କାଁ କରବ କହ, କାଣା କି ସକାଲୁ ବର୍ଷା ହେଲା ଆଉ ଗ୍ୟାସ୍ ବିଲ୍ କମ୍ ଅଛି ବେଲେ କିନି ଟାଇମ୍ ଜାନି ଜାନି ରାନ୍ଧମା ବୋଲି କରି କିନି ସେତୁ ନା ରାନ୍ଧବାନ। ତ ଚାଲ, ବେଶୀ କଥାବାର୍ତ୍ତା ନା କର, ଡାଇରେକ୍ଟ ଭିଡ଼ିଓ କେ ଆଜକା ଏନ୍ଜୟ କର। ଫାଇନାଲି ଖେତ୍କେ ପହଞ୍ଚି କରି ମୋର୍ ଧାନ ବୁନା ବି ସରିଗଲା ନା। ଧାନ ବୁନା ସରିଗଲା ପରେ ଏଇଟା ମୁଇଁ ଏଇଥିଲି ଆମର୍ ମାଖନ୍ ଆଡ଼କେ ଦେଖଲି। ଏଇଟା ହଉଛେ ଆମର୍ ଡାଲୁଆ ମାଖନ୍ ହେଲା କିନି, ଡାଲୁଆ ବୋଲେ ନା ଫଲଲା ବୋଲେ ତ ଗୁଠେ, ତ ଇହା ଯେନ୍ କଷି କୁଷା ଏଟା ଆସୁଛେ। ତ ଚାଲ, ମାଖନ୍ ମନକୁ ଗୁଟେ ଗୁଟେ ସେନ୍ତା କର୍ମା ବୋଲଛେ। ଦେଖ, କଷି ମାନେ ଧରୁଛେ ହେଲେ ନା ଟହରିବାର ବୋଲେ ତ, ଟହରିବା କେନ୍ତା ଯେ ପଛେ ଦେଖମା ଟିକେ। ପଛେ ବେଲେ କିନି କିଛି ଦିନ ଗଲା ପରେ ଟହରୁଛେ କି ନା ଟହରିବା। ଦେଖ, ଇଆଡ଼େ ବି ଦେଖ, ଏଟା ମାଖନ୍ ମାନେ ଏଟା ଫଲୁଛେ ଫୁଲ୍ ମାନେ, ଆଉ ସିଆଡ଼େ ମୋର୍ ମା ଅଛେ। ତ ଚାଲ, କାଣା କରୁଛେ ଦେଖଉଛେଁ ଟିକେ। ଇଆଡ଼େ ଦେଖ ସାଙ୍ଗମାନେ, ଏଟା ମୋର୍ ମା କିନି ତୁଲୁଛେ କଞ୍ଚା ମିର୍ଚା, ଗୁଟେ ଚାର୍ ପାଞ୍ଚଟା ଗଛ ଅଛେ ବୋଲେ ତ ବାହାରସି, ଖାଇବାର ଭାରକ ବାହାରୁଛେ ବୋଲେ ତ, ଜହନ୍ ରଖା ନା ବାହାରବା। ସେନ ଗୁଡ଼ା ତ ତୁଲିଛେ, ଏଟା ଗୁଡ଼ା ତ ତୁଲବା। ବତରିଛେ କି ନା ବତରି ଗୋ? ହେଁ? ଏନେ ବତରିଟା ବଡ଼ ବଡ଼ ହେଲା ନା। ବଡ଼ ବଡ଼ ହେଇଥିଲେ ହେଲେ କାଁ କର? ଏଟା ମାନେ ଦେଖ, ଟିକେ କଷି କଷି ତାର ଲାଗୁଛେ। ଏଟା ଗୁଟେ ରେ, ଗୋଟେ ଗୋଟେ ଅଛି ଏନ୍ତା ଲାଗ୍ସି। ଇଟା କିନି ଆମେ ଦୁଇ ମା ପରେ ତୁଲି ନେଲୁ ବୋଲ ତ ମିର୍ଚା କି ଯେନ୍ଟା ଗୁଡ଼ା ଦୁ ବାହାରୁଥିଲା ବୋଲ ତ, ବେଶୀ ତ ନା ବାହାରଲା ହୋ, ବାହାରିଥିବା ପାଇ ମିତାରେ ଏନ୍ତା ବାହାରଲା। ତ ଘରେ ଖାଏମୁ, ଯେ 5-10 ଟଙ୍କା ନେବା କି ଦେଇ ଭିଲ୍ ନେମୁ। ତାପରେ ଏଟା ପଲେଇଥିଲୁ ଆମେ କୁନ୍ଦୁରୁ ତୁଲବାର୍ ଲାଗି, କାଣା କି କୁନ୍ଦୁରୁ ଗୁଡ଼ା ତୁମି ତାର ବାହାରବାର୍ ଥିଲା, କାଣା କି ବର୍ଷାର୍ ଲାଗି ବୋଲେ ତ କିଛି ହଉନା ବାହାରୁ ଦେନ, ବାହାରଲା ଏନ୍ତା କେଜେ ପାକି କେତେ ବାହାରି। ଚାଲ ଦେଖଉଛେଁ ଆଗକେ। ତ ଦୁଇ ମା ପରେ ତୁଲି ନେଲୁ କୁନ୍ଦୁରୁ ରେଟ୍ ତ କାଣା ଅଛି ତ ଜାନିଥିବେ। ଆଉ ଏତ୍କି ସାରା ତୁନ୍ ଶାଗ୍ ସବୁ କିନି ତୁଲଲୁ ବୋଲ ତ, ମୁନଗା ଶାଗ୍ ଗୁଡ଼ା ତ ତୁଲଲି ମୁଇଁ, ତାପରେ କଞ୍ଚା ମିର୍ଚା ଗୁଡ଼ା ଦୁ ଆଉ କୁନ୍ଦୁରୁ ଗୁଡ଼ା ଦୁ ତୁଲଲୁ। ଆଉ କୁନ୍ଦୁରୁ ତ ଇହାଛିନି ଜାନିଥିବ 60 ଟଙ୍କା କେଜି ଅଛେ, ପାକ୍ ବିକୁଛନ୍ 15 ଟଙ୍କା ଲେଖା। ହେଲେ କିନି ଆମେ ଦୁକାନେ କି ନିଜର୍ ଟା ବୋଲି ଦେଇକରି 200 ଗ୍ରାମ କେ 10 ଟଙ୍କା ଦେଇ। ଏଟା ହଉଛେ ଆମର୍ ନେକ୍ସଟ ଦିନର୍ ଭିଡ଼ିଓ, ମାନେ କିନି ଆରେ ଦିନର୍ ଭିଡ଼ିଓ। ସକାଲୁ ସକାଲୁ ଦେଖିପାରୁଥିବେ କେତେ ଭିଡ଼ ହେସନ୍ ଆମର ଏନୁ। ଚାଲ ଆଗକେ ଦେଖଉଛେଁ ମୁଇଁ। ଓଟା ଟାଇମ୍ ହେଇଥିବା 5 ପାଖକେ, ଆଉ 5 ବଜେନୁ ଘିନବାରଟା କିନି ମୂଲ୍ ହେଇଯାସି। ସେଥିର୍ ଲାଗି ବୋଲିକରି ଆମକୁ କିନି 4 ବଜେନୁ ସବୁଦିନ ଉଠବାର୍ କେ ପଡ଼ସି, ଆଉ 4 ବଜେନୁ ଉଠିକରି ସବୁ ଜିନିଷ୍ ପତର୍ ବନାବାରେ ପଡ଼ସି। ଦିନେ ଦିନେ ଉଠି ନା ପାରୁ ବେଲେ କିନି ଏନ୍ତା ଭିଡ଼ ହେଇଯାଏସନ୍, ଦେଖିପାରୁଥିବେ କେନ୍ତା ଭିଡ଼ ହେଇଛନ୍, ଜୁଗିଛନ୍ ବୋଲେ ତ। ଜିନିଷ୍ ପତର୍ ଟିକେ ହେଇ ନା ପାରେ ବେଲେ କାଁ କରବ କହ ତ, ସେମାନେ ଆସି ଆସି ସବୁ ବସିଥିସନ୍। ଏଟା ଆମେ ଆର୍ ଦୁଆରେ କରସୁ କିନି, ଭଟାନୁ ଆମେ ନା କରୁଁ ବୋଲେ ତ, ଦୁଆରେ କରସୁ ବୋଲେ ଆମର୍ ଘରକେ ସବେ ଘିନି ଆଏସନ୍। ଆଉ ଆଜକା ବନିଥିଲା ପକଡ଼ି, ତାର୍ ସାଙ୍ଗେ ଚଉଲ୍ ବରା, ଆଉ ବନିଥିଲା ବିରି ବରା ବି ବନିଥିଲା, ଆଉ ବନିଥିଲା ଆଲୁ ବରା, ମାନେ କିନି ଚାରିଟା ଜିନିଷ୍ ବନେଇଥିଲୁ। ଆଉ ସକାଲୁ ସକାଲୁ ଭିଡ଼ ହେଥିର୍ ଲାଗି ହେସି ଯେ କିନି, ଇହାନ୍ ତକ ପଲାରୁ ଆସିଛନ୍, ଜାନିଥିବେ, ଖେତ୍ ଖଲାକେ ସବେ ଯାଉଛନ୍। ଆଉ ଆମର ଏନୁ କିନି 7 ବଜେ ଲାଗି ସବେ କିନି ଖେତ୍ ଖଲା ପଲେଇ ଥିସନ୍, ଖାସ୍ କରି କିନି ମେହାଜି ଟୁକେଲ୍ ମାନେ, କାଣା କି ଇହାନି ପଲାରୁ ସିଜନ୍ ଚାଲିଛେ, ସେମାନେ ପଲାରୁ ମାନେ ପଲାସନ୍, ସେଥିର୍ ଲାଗି ବୋଲିକରି ଆମକୁ କିନି ଜଲ୍ଦି ଜଲ୍ଦି ଉଠିକରି ସବୁ ଜିନିଷ୍ ବନାବାରେ ପଡ଼ବା। ତ ତାହିରା ସଲା କି ତାର ମତେ କିନି ଖେତ୍କେ ବି ଯିବାର ଅଛେ। ମୁଇଁ ପଲେଇ ନ ଖେତ୍କେ, ଆଉ ଖେତ୍କେ ଟାଇମ୍ ହେଇଗଲାନ ଏଟା 9 ପାଖକେ, ଆଉ 9 ବଜେ ଆଗେଟା ମୁଇଁ ପଲେଇ ଯାଇଛେଁ। ଦାଢ଼ି ମେଛା ଲାଗି କେନ୍ତା ଦିଶୁଛେଁ ଟିକେ ଦେଖ ହୋ, ପୁରା ଚେହେରା ଟିକେ ପୁରା ବଦଲି ଯାଇଛେ କି ନାଇଁ କହ। ତ ଯେହେତୁ ଶ୍ରାବଣ ନା ମାନବାର୍ ବଲ ତ ଆମେ ତ ଯିମା ଦିନେ କାଟି ନେମା ବୋଲଛେଁ, ହେଲେ ଟାଇମ୍ ନାଇଁ ହେବାର ଖେତ୍ ଖଲାର୍ ଲାଗି ଆଉ ବାକି କାମ୍ କରବାର୍ ଲାଗି ବୋଲିକି ନାଇଁ ହେବାର୍ ନ। ତ ଏଟା ପାଏନ୍ ଟିକେ ଟିକେ ରହିଯାଇଛେ, କାଟ୍ମି ବୋଲିକରି ଯାଇଛେଁ। ତାର୍ ସାଙ୍ଗେ ଚରେଇର ଆବାଜ୍ ଆସୁଛେ କେନ୍ତା ଜାନୁଥିବେ ତ, ପୁରା ସବୁ ଚରେଇ ମାନେ ଆସିକି ଧାନ୍ ମାନେ ବେଟି ବେଟି ଖାଇ ଦଉଛନ୍, ପୁରା ପାତଲ୍ ହେଇଗଲାନ ତାର୍ ଲାଗୁଛେ। ତ ସେଥିର୍ ଲାଗି ଚାଲ ଗହଡ଼ା ଗୁହଡ଼ି କର୍ମା ବୋଲି ଟିକେ ସକାଲୁ ଆସ୍ବାର୍ କଥା, ହେଲେ ସକାଲୁ ତ ଆସି ନାଇଁ ହେବା, ଜାନିଛ ଆମର୍ ଘରର୍ କାମ୍ ମାନେ କେନ୍ତା କେନ୍ତା ହେସି ଯେ। ତ ଚାଲ ଦେଖ, ଧାନ୍ ଧୁନା କେନ୍ତା କେନ୍ତା ଆଁକ୍ରି ବସଲାନ କି ନା ଆଁକ୍ରିବାର୍ କେନ୍ତା କେନ୍ତା ହଉଛେ ଯେ। ଆଉ ପାଏନ୍ ମାନେ ଏନ୍ତା ରହିଯିବାର୍ ଲାଗି ଆଁକ୍ରି ପାରବା କି ନା ପାରେ ଯେ, ସେଟା ବି ଚାଲ ଦେଖଉଛେ ତମକୁ। କିନି ଟାଇମ୍ ହେଇଗଲାନ ସାଙ୍ଗମାନେ, 11 ବଜିଗଲାନ। ଯେନ୍ ହିସାବରେ ଖରା କରୁଛେ ଯେ ନା କହନ, ପୁରା ତେରଗେଡ଼େଇ ନଉଛେ। ଆଉ ଦେହ ପା ଟିକେ ଭଲ୍ ନାନ କିନି, ଫେର୍ ପଲେଇ ଯାଏ ଖେତ୍କେ ବେଲେ ମୁଡ୍ ଟିକେ ଟିକ୍ ଟିକ୍ କଲା ବେଲେ କିନି ଚାଲ ବୋଇଲି, ଅଧା କଲି ଅଧା ନା କଲି। ତ ଦେଖ, ଛତି ବି କିନି ଗୁଟେ ଗୁଟେ ଫୁଟିଛେ, ଚାଲ ତମକୁ ଦେଖେଇ ନଉଛେ। ଏଟା ଜଗେଇଥିଲେ ମୂଲା ଶାଗ୍, ଦେଖ ଗୁଟେ ଗୁଟେ ଆଁକୁରୁଛେ ଏଟା। ଆଉ ଏଟା ଦେଖ, ଛତି ମାନେ ଫୁଟିଛେ ଠାନ୍ ଠାନ୍, ଏଟା ଛତି ମାନେ ଦିଶୁଛେ। ଏ ଦେଖ, ଇଆଡ଼େ ଦେଖ, ବେଲ୍ ଛତି ମାନେ ଗୁଟେ ଗୁଟେ ଅଛେ, ବେଶୀ ନାଇନ ବଲା ତ, ବେଶୀ ଥିଲେ କିନି ନେଇଥିତାଁ ବୋଲୁଥିଲି। ଇଆଡ଼ୁ କିନି କଲିଆ ଦିଶୁଛେ, ଇଆଡ଼ୁ ଟିକେ ଚେହେରା ଭଲ୍ ଦିଶୁଛେ ବଲା ତ, ହେଥିର୍ ଲାଗି। ଚାଲ ବ୍ୟାକ୍ କ୍ୟାମେରା ଦେଖେଇ ନଉଛେ। ବେଲ୍ ଛତି କିନି ଫୁଟବାର୍ ଟାଇମ୍ ଏ ବଲା ତ, ମାନେ କିନି ଠାନ୍ ଠାନ୍ ଫୁଟି ଯାଉଛେ, ଜୁଜୁଡ଼େ ଜୁଜୁଡ଼େ ଅଛେ। ଏଟା କାଣା ନେବା ଦେଖ, ଏଟା ଗୁଟେ ଅଛେ, ଏଟା ପୁଚକି ଅଛେ, ସିଆଡ଼େ ଚିଆଁ ଚିଆଁଟା ବାହାରୁଛେ, ଆଉ ମୂଲା ଶାଗ୍ ମାନେ ବି ବାହାରୁଛେ। ଦେଖ, ଫଟେ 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 ଏଟା ମାନେ ଗୁଟେ ଗୁଟେ ଏଟା ବାହାରୁଛେ। ଏଟା ଜଗା ହେଇଥିଲା ମୂଲା ଶାଗ୍, ଛତି ଇଆଡ଼େ ବି ଦେଖ ଗୁଡ଼ା ଅଛେ ଏଟା। ଇ ସାଇଡ୍‌ରେ ବି ଅଛେ ନା, ସବୁଆଡ଼େ ଜୁଜୁଡ଼େ ଫୁଟିଛେ। ଯୁଡ଼େ କେ ନେବ ଯେ କାଁ କରବ, କେହିରେ କାମ୍ ନେବା ଯେ ନେସୁଁ ଖାଲି, ଆଉ ଫିକି ଫୁକା ନେବ ଖାଲି। ଆଉ ଇଆଡ଼େ ଜଗା ହେଇଥିଲା ଏଟା ଭେଣ୍ଡି, ଆଉ ଇଆଡ଼େ ଏଟା ଭାଜି ଶାଗ୍ ଦିଆ ହେଇଥିଲା, ଦେଖ ନା, ଦେଖ ନା, କେରେ କେନ୍ ନା କିଛି ଭାଜି ଶାଗ୍। ଥରେ ଭାଜି ଶାଗ୍ ଦିଆ ହେଇଥିଲା। ଆଉ ଏଟା କିନି ଗାର୍ ଗାର୍‌ରେ କିନି ଭେଣ୍ଡି ଦିଆ ହେଇଛେ, ଯେନ୍ଟା କି ନା ଆଙ୍କିରବାର୍ ତେଲ୍ ବଲ ତ ହେଇଗଲାନ ତ ବନେଇ ଦେନା ତ, ତଥାପି ନା ଆଙ୍କିରବାର୍ ତେଲ୍ କେନ୍ତା ଆଙ୍କିରବା କି ନା ଆଙ୍କିରେ କି ଜାନେ, କାଣା କି ଆଘଲିର୍ ବିହନ ଏ, ଡାଲୁଆ ବେଲର୍ ବିହନ ଏ କିନି, ସେଥିର୍ ଲାଗି ଆଙ୍କିରବା କେନ୍ ଆଶା ନାନ।